ଆରେ ଇଟା ଚଷମା ଆନିଛୁ କି କାଣା ଆନିଛୁ, ମୁଇଁ ଥାମ୍ ନି ପାବାର୍, ଇଟାର ଗୁଟେ ଖୁପଡ଼ିଟା ନି ନା ଟିକେ। ଆରେ ଇଟା ପୁରା ଲାଇନ୍ ମାରି ଯାଇଥିଲା ଯେ, ଏ ଖତ ଢୁଳାନୁ ଉଢେଇ ଆନିଛେ। ନାଇଁ ୟାର, ଖତ ଢୁଳାନୁ ଉଢେଇକିନା ଆନୁଛୁ ଚଷମା ଗୁଟି। କହିଦେଲି ତୁ ହେଲେ ତ ଆଉ ଇତାନୁ, ଇଟା ଯେନ୍ ଗୁଟେ ଖୁପଡ଼ି ନି ନା, ତାର ଦୁଇଟା ଖୁପଡ଼ି ହିଟେଇକିନା ଦେଇଥିବୁ, ମନେ ଅଛି। ଖତରା କହିଦେସ। ତୁଇ ଖତରା କରୁଛୁ, ଦେଖ ନା, ଇଟା ଗୁଟେ, ଇଟା ବି ଭାଙ୍ଗି ଯାଇଛେ ୟାର। କିଏ ଦେଖଲା ତ ଲାଇନ୍ ମାରୁଛେ କହେବା। ହଁ, ହେଲେ ଗୁଟେ ଆଁକେ ହେନ୍ତେ ଫୁଟେଇ ଦେଇଛୁ। କାଁ କରବ ଆଜ୍ଞା? ବଢ଼ିଆ। ଇଥି ଲାଗି କହେସନ୍ ଆମର ଇଣ୍ଡିଆ ଯୁଗାଡ଼ୁ ଚାଲସି କହିକିନା। ଯୁଗାଡ଼ ଚଲାଉଛେ। ଚଲ ତଲକେ ଉତର। ପାଗଲ କରୁଛେ ଇଟା ଗୁଟେ। ଖାଲି ଚଷମା ଗୁଟେ ପିନ୍ଧି ଦେଇଛେ ଆଉ ଇନେ ଆସିଛେ ଛାତା ଧରିକିନା। ମାରିଗଲା। ଆବେ ଏ ଘେପଲୁ ମହାରାଜ, ଇ ଦିକେ ତଲକେ ଉତର। ଘେପଲେ ମାରିଛେ ଖାଲି। ଛାତା କିଏ ଉଢ଼ାବା କାନ? ଚାଲ। ଉଢ଼ିଛି ତ କହୁଥିଲି। ସାଲେ ଯେନ୍ତା ଖାରା ଦଉଛେ, କାଲା କାଟ ପଡ଼ି ଯିବୁ। ଏନେ ଗୁଟେ ବସି ହେତା ୟାର, ଚୌକି ଚୌକା ଅଛେ କି? ନି ଆନି, ଭୁଲେ ଛାଡ଼ଲି ହେଟା ହେଲେ। ମୁଇଁ ତାତେ କେନ୍ତା ଭୁଲେ ନି ଛାଡ଼ବାର, ହେଟା ଭାବିକିନା ରଖିଥା ହେଟା। ଚୌକି କେ ଭୁଲେ ଛାଡ଼ୁଛି। ଏ ଭୁଇଁ ତେ ଚପଲ, ଚପଲ। ମୋର ଇଜ୍ଜତ କେ ଦେଖବୁ, ଚପଲ ଥି ବସବି ହେଲେ ମୋର ଇଜ୍ଜତ କାଣା, କିଏ ଗୁଟେ ପାଇଲେ ଆସବା ହେଲେ କାଣା ହେଇଗଲା ନାଇଁ କହେବା ଇ। ଇଟା ଡାନ୍ ହେବା କହେବା। ଚଲ ସିଢ଼ି ନେ ହେଲେ ବସମା। ଛାତା କେ ଉଢ଼ା ନା ୟାର ଭଲସେ। ବସ୍। ତାଲେ, ତାଲେ। ବସ୍। ତୁଇ ନିଜେ ଉଢ଼ିଛେ ଲେଖେ ଲାଗୁଥିବା ନା? ପାତ୍ ଦିକେ ଖାସ। ବେଲେ ହିସାବ କିତାବ କରା କେନ୍ତା କରୁଛୁ? ମରିଗଲା, ଇତାର ଚ୍ୟାନେଲ କେନ୍ଦି ଧରିଛି ୟାର? ଏ ତାକେ ବାଜା ବି ଚଟକନେ କେନ୍ଦି ତୋର ଧିଙ୍ଗାଟା ଅଛି? ହେଦି ଟିକେ ଲାଇନ୍ ମାରେ ଦେଖୁଥିଲି। ହେଦି ବେଶୀ ଲାଇନ୍ ନି ମାର, ଝଟକା ମାରି ଦେବା ତାର ଦାଦା ଜାନଲେ। ବାରେ। ମୁଇଁ ହେ ଲାଇନ୍ ତେ ମାରିଥିଲି, ସାଲା ଘର ଢୁକେଇକିନା ପିଟିଛେ। ତୁଇ ବେଶୀ ନି କର ରେ, ତ ଘର କେ ତୋର କେନ୍ଦି ଢୁକେଇକିନା ପିଟବା ଯେ ତୁଇ ହେଲେ ଥାମ୍ ନି ପାଉ। ମାନେ ଲାଇନ୍ ମାରୁଛି। ଖୁସ୍ କେ, ଏନ୍ତା ପିଟବା, ଏନ୍ତା ପିଟବା ଯେ ହସୁଛୁ କି କାନ୍ଦୁଛୁ କି କାଣା ଗଗଉଛୁ ଯେ ତୁଇ ହେଲେ ଥାମ୍ ନି ପାଉ, ଏନ୍ତା ପିଟସି, ଜାନଲୁ? ଲାଇନ୍ ମାରୁଛି। ହେଲେ ଆଜ୍ଞା, କେନ୍ତେ କରେଣ୍ଟ ମାରବି ଫେର୍? ତୁଇ ହେନେ ଯିବୁ, ଟେଷ୍ଟର ଆଉ ହୋଲ୍ଡର ଦେଇକିନା ହେନେ କନେକ୍ସନ ଦେବୁ ଆଉ ବଲ୍ ଜଲାବୁ ରାତିକା। ହଁ। ପାଗଲ କରି ଦେସୁ ୟାର, ଏନ୍ତା ତି କାମ ଆଇନ୍ତି ଅଛେ, ସେ ତାର, ସେ ଏ ପଇସା ଦେଲା କି କେନ୍ତା? ନିହା ତ ଦିଏ ଆଜ୍ଞା। ମରିଗଲା। ନିଆ ବୋ, ସେ ବେଲେ ପଇସା ନେଲା ବେଲେ 2 ଦିନ ଫିରଉଛେ କହେଲା। ତାର 2 ଦିନ ଆଉ ଏଥର ନିହା ଆସେନ। କେବେ ଆଇବା ଯେ କେହି ନିକଲୋ ଜାନେ। ସେ ପଇସା ନି ଦେବାର ଯେ ମୋର ଇ ଧୋତି ଗୁଟେ ଫାଟି ଗଲା ନା ଯେ ଘେନି ନି ପାରବାର। ସାଲା ଫାଟି ଭିତରେ କିନା ଛେଚରି ଉଡ଼ି ଗଲା ନା। କେନ୍ତା ଗାଟର ମାରି ମାରି କିନା ପିନ୍ଧୁଛେ। ପଇସା ଯେନ୍ତା ହେଲେ ଦେବା ଆଜକା। ଜି ମାନେ ତୁଇ ଯିବୁ ଧରି କିନା ଆନବୁ, ନି ଧରି ଆଲୁ କାଲେ କୁଟି କୁଟତେ ଲାନୁ। ବୁଝଲୁ? ମାନେ ଏରଗଡ଼ାଟା ଧରିଥିବାର ବେଷ୍ଟ ନେ। ହଁ, ଏରଗଡ଼ା କେ ହେନେ ଲୁହା ଅଛେ, ହେନେ ଲୁହା ରାଡ଼ ଗୁଟେ ଧରବୁ ଆଉ କୁଟତେ ଲାନବୁ ହେତା କି। ସାଲା ବୁଆ ଧାନ କରୁଥିବୁ ଇନେ। ୟେସ୍ ମହାରାଜ। ଗୁଡ୍। ତାକେ କାଣା କହେଲି ମୁଇଁ? ଆଜ୍ଞା, ଆନବ କହେଲ। ବେଲେ ଯିତ କି ନି, ତୋର ବୁଆ ଘରକେ ଡାକିଛୁ କି ନା, ତୋର ବାର ବାରତିଆ ଯିବୁ ଯେ ଲାଗନ୍ ଦେଖି କି ନା ଯିବୁ? ହେ, ତ ଭାଇ ଭାବୁଥିଲି। ଦେ ଛାତା କେ ଦେ। ଯା। ହାତେ ଦେ। ଯା। ଯିବି। ମତେ କାଏଁ ଅଛୁ? ଚଲ୍ ନା, ମୋର୍ ମାଲିକ୍ ଡାକିଛନ୍। ତାକର୍ ପରେ ଧୁତି ଧୁତା ନ ଫାଟି ଫୁଟା ଯାଇଛେ, ଗାଟର୍ ଲଗେଇଛନ୍ ପରେ। ତୁମେ କାଁ କରିବ? ଚଲ୍, ମୋର୍ ମାଲିକ୍ ଡାକିଛନ୍, ଚଲ୍। ଯିବୁ କି କୁଟବି ଆଡ଼େ? ହଁ, ଚଲ୍, ଡର ଲାଗ୍ସି ମତେ। ହସି ଦେ। ହଁ, ଟିକେ ଡରୁଥିବୁ ବୋ, ହେନ୍ତେ ବୋ। ଆରେ, ମତେ ପୁଡ଼େ ଖାଇଦେବି ତାପରେ। ବାବା, ବାବା। ଚଲ୍, ଚଲ୍, ଚଲ୍। ମତେ ଡର ଲାଗ୍ସି ତୋର୍ ମାଲିକ୍ କେ। ହଁ, ମୁଇଁ କାନି ଡରେ। ମାଲିକ୍, କାଲି। ଏ ଭଲେ ତା ଗୋଡ଼ ତଲେ ଥା, ଏନ୍ତା ମତେ ମୁଣା ବାଲୁ ଥା। ଦେ ମୋର୍ ବାଡ଼ି କେ ଦେ। ମୋର୍ କାହାର ବାଡ଼ି ହେ ଇଟା? ମୋର୍ ତ ନା ହେ। ହେ ନା ତ ପଡ଼ିଥିଲା ବେଲେ ମାଲିକ୍। କି ବାବାଟା କେ ଉଢ଼େଇ କିନା ନି ନେଇ ଯେତା। ହେନ୍ତେ ହେଇଥିବା। ମାଲିକ୍। ଧର ତ ଛାତା କେ ଧର। ଏ ମତେ ଉଢ଼ାନେ ୟାର, ତୁଇ ଉଢ଼ୁଛୁ। ସରଦାର କିଏ, ତୁଇ ଆଉ କି ମୁଇଁ? ଆଜ୍ଞା, ତୁମେ। ଆଉ? ଦେଖ ଆଜ୍ଞା, କାଣା କହବାର ଅଛି ଖରା। ତୁଇ ଇ ଦିକେ ଆ। କହ। ଏ ମୋର୍ ପଇସା କେବେ ଦେବୁ ନା, ତ ଇନେ କହ ଜଲଦି କରି, ନା ତ ତୋର୍ ଦାଁତ କେ ଝାଡ଼ାଲି ମୁଇଁ। କାଁଥିର୍ ପଇସା? କାଁଥିର୍ ପଇସା? ଗାଲା ମାସ ଦେଇ ନେଇଥିଲୁ ତୁଇ, ଯେନ୍ କେତେ ଟଙ୍କା ନେଇଥିଲୁ ଜାନିଛୁ? ହେତକି ଟଙ୍କା ହେଇଥିଲେ ମୁଇଁ ଧୋତି ଦୁଇ ତିନି ସାର୍ ଘେନି ନେଇଥିତି ନା। କେତେ ପଇସା ନେଇଥିଲୁ? ଟଙ୍କା 150 ନେଇଥିଲୁ। ଟଙ୍କା 150 ଲାଗି ହେନ୍ତା କରୁଛୁ ମତେ? ଏ ବା, ତୁଇ ଯଦି ନି ମାନବାର ହେଲେ ମୋର୍ ପଇସା ଦେ ଦେ ନା ୟାର। ନେଇ ଯିବୁ କାଲ୍ ପରଦିନ। କାଲ୍ ପରଦିନ, ଗାଲା ବର୍ଷ ନେଇଥିଲୁ, 2 ଦିନ ଫେରଉଛେ କହେଲୁ, ଆଜ୍ ତକ୍ ନିହା ଫେରଉ। ନେଇ ଯିବୁ କାଲ୍ ପରଦିନ। ନେଇ ଯିବୁ କାଏଁ, ସେ ତୋର୍ ଜାନ ବେ, ଇଜ୍ଜତ ଦେବୁ ନା। ଆରେ ଦେଖ, ହେଟାକେ ଦେଖିଲେ ମତେ ହସା ଲାଗ୍ସି। ଇତାକେ ଦେଖିଲେ ହସା ଲାଗୁଛେ, ମତେ ଦେଖିଲେ ଡର ଲାଗବାର କଥା, ହେଟା ମୁଇଁ ଜାନିଛେଁ। ମତେ ଛାଡ଼ି ଦେ ହୋ। ଆଜ୍ଞା, ନି ଛାଡ଼, ଛାଡ଼ି ଦେଲେ ଫେର୍ ଆଉ 2 ମାସ ଦେଖା ନି ଦିଏ। ଠିକ୍ କହୁଛୁ ୟା, ସେ ଦିନେ 2 ଦିନ ଫେରଉଛେ କହେଲା, ପୁରା 6 ମାସ ତକ୍ ଦେଖା ନି ଦେଲା ଇ ହମର ପାଖେ। ଦେଖଲେ ବି ବତକି ଦଉଥିଲା ଆଧା କିଲୋମିଟର ଆଘନୁ, ଇ ଦିକେ ଆବେ ତୁଇ। ବସିଥା ଇନେ, ବସିଥା। ପଇସା କେବେ ଦେବୁ କହ? 2-4 ଦିନ ଲାଗବା। ଇଦି ଫେର୍ 2-4 ଦିନ ଲାଗବା କହେଲା ସେ। ଏ ତ ଟିକେ ଧରିଥିଲେ ହେବା, ବତକି ଦେବୁ ନା ତ ତୋର୍ କାଁ ଗ୍ୟାରେଣ୍ଟି? ଏ, ଇଦିକେ ବସ୍ ନା ୟାର। ହଁ, ତାହେଲେ ବସ୍। ହଁ, ବସ୍ ଇନେ, ବସ୍। ୟା ବସ୍ ନାଇଁ ତ ତୋର୍ ଦାଁତ ଫଟାବି। ଭାଗୁଥିଲି, ଖରା ଚଉଛେ ଯେ। ଏ ଖରା ଚଉଛେ, ଖରା ତ ମତେ ହେଲେ ଚଉଛେ। ତୋର୍ ବୁଆ ଘର୍ ଛାତା କେ ଉଡ଼େଇଛୁ, ମତେ କେ ଉଡ଼ା। ହଁ, ଇଏ ତ ଡର। ଏ ଦେଖ, ଦେଖିଲେ ହସା ଲାଗୁଛେ ମତେ। ଏ ତୋର୍ ଚଷମା କେ ହିଟେ ଦେ ନା ୟାର, ତୋର୍ ଲାଗି ମତେ ନି ଡରବାର ଲୋକ୍ ଗରା। ସାଲା ଖାତ ଢୁଣା ନୁ ଉଠେଇକିନା ଆନିଛେ। ଲାଇନ୍ ମାରି ଯାଇଥିଲି ଆଜ୍ଞା। ଲାଇନ୍ ମାରି ଯାଇଥିଲୁ ଯେ ହେଟା ଦୁନିଆ ଲୋକ୍ କେ କହବାରଟା ଜରୁରୀ ହେ କେଁ? ସାଲା ଖାତ ବୋଇଲେ କହିଦେଲି ଦାଦା। ସାଲା ଖାତ ଢୁଣା ନୁ ଗୁଟେ କିଏ ଉଠେଇ ଆନସି କେ ଚଷମା କେ? କହିଥିଲେ ତ ମୁଇଁ ଦେଇଥିତି। ତମକେ କହିବି ରହ, ଲାଇନ୍ ମାରି ସତା। କହବୁ ତୁଇ ପହଲେ ମୋର୍ 150 ଟଙ୍କା ଦେବୁ ନା ତ ତୋର୍ ଦାଁତ କେ କୁଚରବି ୟାଦ ଇନୁ। ଏ ବାବାର ବାଡ଼ି ଅଛି, ବାବାର ବାଡ଼ି ହେ। ଜାନିଛୁ କେନ୍ତା କେନ୍ତା ବାଡ଼ି ଅଛି? ଛାଡ଼ ହୋ। ମାନେ କେବେ ଦେବୁ ତୁଇ? କାଲକା ଦେବୁ ମତେ, ମୋର୍ ଧୋତି ଫାଟି ଗଲା ନାଇଁ ୟା। ଭାଗୁଛେ। ହଁ, ଭାଗ ଯା। କାଲ୍ ନି ଦେଲୁ କହେଲେ ତୋର୍ ପେଟ୍ ଚିରବି ଲେଖେ ଲାଗଲା ନା ମତେ। ଏ ଜାନିଥା। ଇଏ ତ ପଲାଲା। କେତେ ବସବୁ ୟାର, ଖାଏ, ବସି ବସି କିନା ମୋର୍ ସାମାନ ହେଇଗଲା ନା, ଫେବିକ୍ୱିକ୍ ଚପକି ଗଲା ନା ଲେଖେ ଲାଗୁଛି। ଚାଲ ଉତରୁ। ଏ ବାଡ଼ି କେ ଧର। କାର ବାଡ଼ି ହେ ତାକେ ଫେରେ କି ନାଇଁ ଆବୁ। ବୁଝଲୁ? ଆଜ୍ଞା, ବୁଝଲୁ ଆଜ୍ଞା। ହଁ। ଏ ମାଲିକ, ତୁମେ ଲୁଙ୍ଗି ଭିତରେ ଫେର୍ ପ୍ୟାଣ୍ଟ ପିନ୍ଧସ? ଇଏ ବହୁତ ଲାଜର କଥା ୟାର। କେନ୍ତେ? କେନ୍ତା? ଏ ଦିନକର କଥା ହେ, ମୁଇଁ ସୁନ୍ଦରଗଡ଼ ଯାଇଥିଲି। ସୁନ୍ଦରଗଡ଼ ନେ ଗୁଟେ ଦୁକାନେ କାମ ଥିଲା। କାମ ଥିଲା ମାନେ ପଇସା ନେବାର ଥିଲା। ନେବାର ଥିଲା ବେଲେ ବାଟେ ଗଲା ବେଲେ ବହୁତ ଶୋଷ ଲାଗଲା, ଶୋଷ ଲାଗଲା ବେଲେ ପାଏନ୍ କେତେ ପିମା, ନାଡ଼ିଆ ପାଏନ୍ ପିମା କହେଲି। ପୁରା ଇଏ ଆମର ସାଇଡ୍ ର ଫିଲିଂ ଟିକେ ଆସବା କହେଲି ନା ୟାର, ହେଁ? ବେଲେ ଶୁନ୍, ବେଲେ କେନ୍ତା ହେଲା, ସେନେ ନାଡ଼ିଆ ପାଏନ୍ ପିଇ ସାରଲି, ନାଡ଼ିଆ ପାଏନ୍ ପିଇ ସାରଲି, ସେନୁ କେନ୍ତା ହେଲା, ପଇସା ବାହାର କରଲା ବେଲେ ଲୁଙ୍ଗିଟା ହିଟି ଗଲା। ଲୁଙ୍ଗି ହିଟି ଗଲା ବେଲେ ଭାବ କେନ୍ତା ମ୍ୟାନେଜ କରିଥିବି ହେନେ କା। ଲାଗୁଛେ ଆଜ୍ଞା, ଭାବଲେ। ଭାବଲେ ତ ମତେ ହେଲେ ହସା ଲାଗ୍ସି ୟାର, ଯେ କାଁ କରବୁ, ବ୍ୟାକଅପ୍ ଲାଗି ଭିତରେ ହାଫ୍ ପ୍ୟାଣ୍ଟ ଗୁଟେ ପିନ୍ଧିଥିଲି ନା, ହେଥିଲେ ବାଚି ଗଲି। ବୁଝଲୁ? ହେଥିଲେ ଲୁଙ୍ଗି ଭିତରେ ଫୁଲ୍ ପ୍ୟାଣ୍ଟ ଗୁଟେ ପିନ୍ଧିଥିସି। ବୋଲେ ନା ଫୁଲ୍ ଫୁଲା ନି ଫୁଟେ ନା, ନାଇଁ? ଏ ଫୁଲ୍ ପ୍ୟାଣ୍ଟ ରେ ଭାଇ, ଫୁଲ୍ ଫୁଟବା କେ ହେଥି, ପ୍ୟାଣ୍ଟ ହେଟା। ହଁ, ଇବେଲ ଫୁଟବା କହୁଥିଲି। ତୋର ଇ ଭାବନା ତେ ମୁଇଁ ବାମ୍ ଫୁଟେଇ ଦେଇଥିଲି ଲେଖେ ଲାଗୁଛି। ଯେନ୍ ବା ଯାହାର ବାଡ଼ି ହେ ତାକେ ଯା, ଫେରେ କି ନା, ଦେ ଛାତା କେ ଦେ। ଯା ଫେରେ ଆବୁ ଯା। ଛାଡ଼ି ଆଇଲେ ଆଜ୍ଞା। ଛାତା କେ ଧର। ବେଲେ ଆଉ କାଣା ବୁତା ରହେଲା? ଚଲ, ଆମର ଏରିଆ କେ ଟିକେ ବୁଲି ଆସମା, ଚଲ। ଯୋ ଆଜ୍ଞା, ଯୋ। ଚଲ। ଏ ର ରେ, ଇଜ୍ଜତ ପଲେଇ ଯିବା, ଏତ୍କି ଯଦି ଉଠେଇ ଦେଲି ତାହେଲେ। ଏ ପଲେଇ ଯା, ହେଦି ତୋର ବୁଆ ଘର ଦି ଯାଉଛୁ, ମୋର ଟିକେ ଉଢା ଇଟା। ସାଲା କାଲା କାଟ ପଡ଼ି ଗଲି ନା ମୁଇଁ। ଏ ମାଲିକ କେନ୍ତା କରସତ୍ କେଁ ବୋ? କେନ୍ତେ କରସନ୍ ବେଲେ କହୁଥିଲି। ବୋଲେ ଦେଖ, ଏତ୍କି ଯେନ୍ ଏରିଆ ଅଛେ, ଏତ୍କି ଏରିଆ ଭିତରେ ଆମର ଫ୍ୟାକ୍ଟ୍ରି ମାନେ କାଁ ଫ୍ୟାକ୍ଟ୍ରି? ଯେ ଆଜ୍ଞା, ଯୋ ହେନୁ ଦେଖମା ଯୋ। ହେନୁ କାଁ ଚଲତେ ନାଇଁ, ଉପର ଦେଖମା। କେନ୍ତେ କରସ ଆଜ୍ଞା? ଏ ଆଛେ କହିକିନା କହି ନି ପାରଲୁ, ମୁଇଁ ଯେ ମସ୍ତ ଫିଲିଂ ଟିକେ ଆସୁଥିଲା ନା, ପୁରା ଶାହରୁଖ ଖାନ ଲେଖେ ଫିଲିଂ ଆସୁଥିଲା। ମୁଇଁ ଯେ ଖେବଡ଼ି ହେଉଥିଲି ହେଦି। ହଁ, ଭଲେ ତ ଧରି ପକାଲି ନା ତ ଉଣ୍ଡେ ତେଲ ପଲେଇଥିତୁ ହେଦି, ଢୁଲଢୁଲି ଚାକା ବାଗି। ବୋଲେ ଦେଖ, ଏତକିଟା ହମର ଜାଗା ହେ। ଏ ଛାତାକେ ଭଲସେ ଉଡ଼ାବୁ ନା ୟାର, ତେ ତ ଆଁଖି କାନେ ଢୁକେଇ ଦଉଛୁ। ଇନା କାନା କର୍ମା? କାଁ କହେସନ୍ କି ମୁଇଁ ହେଲେ ବୋଲେ ଛାଡୁଛେଁ। ଇନା କା ଭାଙ୍ଗ ବନାମା, ଭାଙ୍ଗ ବନାବାର ଫ୍ୟାକ୍ଟ୍ରି ଦେମା ଇନେ କା। ଏ ଭଲସେ ଉଡ଼ାବୁ ନା ଭାଇ। ତୁଇ ବି ଉଡ଼ିଥା, ମତେ ବି ଉଡ଼ା, ତତେ ବି ମନା ନି କରବାର, ବୁଝଲୁ? ବୋଲେ ଏତକି ଜାଗା ନେ ଆମେ କାନା ବନାମା କହ ତ? ଭାଙ୍ଗ ବନାମା। ଭାଙ୍ଗ ବନାମା ନି, ଭାଙ୍ଗ ବନାବାର ଫ୍ୟାକ୍ଟ୍ରି ବନାମା। ବୁଝଲୁ? ଇନେ ଭାଙ୍ଗ ବନାବୁ କେ ହେନ୍ତା ରେତି ରେତି କିନା କେତେ ଭାଙ୍ଗ ବନାବୁ? ହାତ ଉଠା ହୋଇଯିବା। ହେନ୍ତା ନି କରବା ଆଜ୍ଞା, ରୋଡର ଗାଡ଼ି ଡାଇରେକ୍ଟ। ବୁଝଲୁ କେନି? ଏକ ନମ୍ବର କଥା କହେଲୁ, ରୋଡର ଗାଡ଼ି ଦିକେ ଇଏ କରିଦେଲୁ କହେଲେ ଦୁଇ ତିନି ଥର ରାଉଣ୍ଡ ମାରଲା କହେଲେ ଭାଙ୍ଗ ପିସି ହେଇଗଲା ନ। ଆମର ଭାଙ୍ଗ ଥି ଏତକି ବିକ୍ରି ହେବା ନା, ଏତକି ଜାଗା ଆଉ ଘିନି କିନା ଆଉ ଫ୍ୟାକ୍ଟ୍ରି ବନାମା, ବୁଝଲୁ? ଏଥର ତ ଆଜ୍ଞା 2 ଟଙ୍କା ଧରଲେ ଭାଙ୍ଗ ନି ମିଲବାର, ଅଗାଡ଼ି କେନେ ମିଲି ଯାଉଥାଏ। ଆଉ କାଁ? 5 ଟଙ୍କା, 7 ଟଙ୍କା ଲେଖା ହେଇଗଲାନ ଭାଙ୍ଗ ବେଲେ କମତି ଉନ୍ନତିଟା ହେବା। ସାଲା ପଦ୍ମଶ୍ରୀ ଆୱାର୍ଡ ମିଲିଯିବା ଭାଙ୍ଗ ବନାବାର ଦେ। ଏ ଉଡ଼ାବୁ ନା ୟାର କି। ବେଲେ ଆଜିର ବୁତା ସରଲା? ହଁ। ବେଲେ ଯିମା? ଯିମା। ଏ ଭୋକ ଲାଗଲା ନା ୟାର, ଯୋଉ। ଚଲ ଯିମା ଘରକେ ଚଲ। ଭୋକ ଲାଗଲା ନା ବହୁତ। ଏ ମାଲିକ, ରହ ହୋ, ତୁମର ଛତା ଭୁଲେ ଛାଡୁଛ। ଏ ଜଲଦି ଆବୁ ନା ୟାର, ମତେ ଖରା କଲିଆ କାଟ ଭଇ ଗଲି ନା ମୁଇଁ।